Hello guys, welcome to my new vlog. ତ ଆଜି ଆମେ ବୁଲବାକେ ଆସିଛୁ ମୋର୍ ସାଙ୍ଗମାନକର୍ ସାଙ୍ଗେ। ଦେଖିପାରୁଥିବ, ଆସ୍ଲୁ ଆର୍ ରାସ୍ତା ମଝିନେ ଖୁଚଖୁଚ ହଉଛୁ। ଦେଖ, ମୋର୍ ସାଙ୍ଗ ଦୁଇଟା ଖୁଚଖୁଚ ହଉଛନ୍। ଇଆଡ଼େ ଗୋଟେ ଆର୍ ଟେକବି ବଲ୍ ଭାବୁଛନ୍। ଦେଖିପାରୁଥିବ ଗାଇସ୍, ରାସ୍ତାକେ ଆସିକରି, ସୁନସାନ ରାସ୍ତାକେ ଆସିକରି ଏନ୍ତା ହଉଛୁ। ଏଟା କିଛି ନାଇଁ ସେ, ଆଗକେ ଚାଲବ, କେନ୍ତା ମଜା ମଜା କରାହେବା ଦେଖବ ହେଲେ। ଏଟା ତ କିଛି ନାଇଁ ସେ, ବୁଝଲ କି ନାଇଁ ଗାଇସ୍? ତ ଚାଲ ଆଗକେ ବଢ଼ମା। ତ ଦେଖିପାରୁଥିବ, ସାଇକେଲକେ ରଖିଦେଲୁ ସାଇଜ୍ କିନା ଆରି ଫଟୋ କାଢ଼ବାର୍ ଲଗ୍ ବ୍ୟସ୍ତ। ଦେଖୁଛ ଆମର ଦୁଇଟା କେନ୍ତା ପୋଜ୍, କେନ୍ତା ଫଟୋ। ଆଗକେ ଦେଖବ ତ ଚାଲ, ଆର୍ କେନ୍ତା କେନ୍ତା ଷ୍ଟାଇଲ୍ ଲଗା ଦେଖୁଛ ତ, ଇଟା କେନ୍ତା ଷ୍ଟାଇଲ୍, ପାଗଲ ହେଇଯିବ। ଆରେ ରେ ରେ, ମୁହଁ ଫୁଚି ହେଇ ହେଇ କରି ଫଟୋ କାଢ଼ା କୁଢ଼ି ନେ ଚାଲିଛେ। କ୍ୟାମେରା ଦା ତ ଆର୍ ନାଇଁ ନେ। चलिए शुरू करते हैं। ଗାଇସ୍, ଆମେ ଗୋବର୍ଦ୍ଧନ ମନ୍ଦିର, ମନ୍ଦିର ନାଇଁ। क्या बोला तूने? କାଁଟା? ପାହାଡ଼ ପହଞ୍ଚିବୁ ନା, ଦେଖବ ଚାଲ। ଏବେ ଦେଖିପାରୁଥିବ, ମୋର୍ ସାମ୍ନାନେ ଗୋବର୍ଦ୍ଧନ ପାହାଡ଼ ଅଛେ। ଭିଡ଼ିଓ ବନାଲେ ରିସା ହଉଛନ୍ ଇ ମାନେ, ମୋର୍ ପାର୍ଟନର ଗୁଟେ ରିସା ହଉଛନ୍ ଭିଡ଼ିଓ ବନାଲେ। गजब बेइज्जती है। ଆମେ ପହଞ୍ଚି ସାରଲୁ ନା ଡଙ୍ଗରକେ, ଦେଖୁଥିବ। ଏଦି ଚକବର ଡାକି ଦେବ ଆର୍ ମରବେ ପରେ। ତ ପୁଲିସକେ, ଆମ୍ବୁଲାନ୍ସକେ ଫୋନ୍ କରିଦିଅ ନା ଟିକେ। ଇନେ ନୁଆ କେନେକେ ଯିବୁ ବୋଲ ଭାବୁଛୁ, ଆଗକେ ବାଟ ନାଇଁ ନା। रुको जरा, सबर करो। ତ ଗାଇସ୍, ଉପର ଯିବୁ ବୋଲ ଭାବୁଛୁ, ରାସ୍ତା ଖୋଜି ଦେଖୁଛୁ, ନାଇଁ ମିଲବାର। ଦେଖିପାରୁଥିବ କେନ୍ତା ଜାଗାକେ ପଲେଇ ଆଇଲୁ ନା। ବେକ୍ ଚାଲ ବଲ୍ ଦେଲା ନାଇଁ ଦେ। ଗୁଗଲ ମ୍ୟାପ୍ ଲଗ୍ ଦେଖି ଦେଖି କର ଆସୁଛୁ। ବେକ୍ ଯିବାକେ ପଡ଼ବା ଏବେ। ତ ରାସ୍ତା ଭୟଙ୍କରଟା ଗାଇସ୍, ହେଟାର ଲାଗି ମୁଇଁ ଭିଡ଼ିଓ ନାଇଁ ଦେଖେଇ ପାରବାର, ନାହେଲେ ପୁରା ଦେଖେଇତି। ତ ଆଗକେ ଦେଖାମି ଚାଲ। ତ ଗାଇସ୍, ଇଟା ମଶାନ କାଏଁ ଯେ ମୁଇଁ ସିଧା ପଲେଇଲି ହେନେକେ, ଗୁଟେ ଲୋକ୍ ପଢ଼େଇଥିଲି ଆର୍ ସେନେକେ ଯାଇକିନା ଠିଆ ଲବିଥିଲି। ତ ଦେଖିପାରୁଥିବେ ଗାଇସ୍, ଏଟା ସେ ପାହାଡ଼। କ୍ୟାମେରା ନେ ଛୋଟିଆ ଦିଶୁଛେ ପାହାଡ଼, ରିଏଲ୍ ଦେଖଲ ବଲେ ଜାନବ। ତ ଚେକବା ଲାଗି ବାଟ ଖୋଜି ଦେଖଲୁ, ନୂଆ ଲୋକ୍ କି ନାଇଁ, ନାଇଁ ଜାନବାର। ଘରକେ ଯିବୁ ନା ବଲେ ଭାବୁଛୁ। ଘରକେ ପଲାବୁ ନା ଗାଇସ୍। ତ ବାକି ପାହାଡ଼ ବହୁତ ଭଲଟା। ଆମେ ଗୁଗଲ ମ୍ୟାପ୍ ନେ ଦେଖଲୁ ଆରେ ଭୁଲି ଯିବୁ ବୋଲିକିନା ବାହାରିଥିଲୁ, ତ କାଣା କରବା, ବାଟ ନାଇଁ ପାଇବାର। ତ ଆଉ ଗୋଟେ ଭ୍ଲଗ୍ ନେ ପୁରା ଦେଖାବି ଗାଇସ୍, ବାଏ ବାଏ।